ରାଣୀପୁର ଝରିଆଲ, ପ୍ରସ୍ତର ଉପରେ ବି ମୂର୍ତ୍ତି। ସେ ଭିତରେ ଗୁଟେ ଓଏସିସ୍, ଓଏସିସ୍ ମାନେ ମରୁଦ୍ୟାନ। କିଛି ସବୁଜ ବର୍ଣ୍ଣର ରଙ୍ଗ ଥି ଜଣେ ବନାସି। ସେ ଓଏସିସ୍‌ର କାର୍ଯ୍ୟକର୍ତ୍ତା, ଯିଏକି ପଥର ଉପରେ ବି ଫୁଲ୍ ଫୁଟେଇ ପାରିଛନ୍, ଯେନେ କି ପକ୍ଷୀ ଆସିକରି ଚରର ବରର ହେସନ୍, ଗୀତ୍ ଗାଏସନ୍, ଯେନେ କି ଦର୍ଶକ ଭକ୍ତବୃନ୍ଦ ସେ ବଗିଚା ଭିତରେ ଯାଇକରି ଫଟୋ ଉଠାସନ୍। ସେ ତାକର ଭିତରେ ଜଣେ ମୁନୁଷ ଅଛନ୍। ଆସୁନ୍, ଆଜ୍ ତାଙ୍କୁ ଭେଟମା, ତାଙ୍କର ବିଷୟ ଥି ଜାନମା। ଆମେ ତ ବୁଲି ବୁଲା କରି ପଲେଇ ଯାଏସୁଁ, କିନ୍ତୁ ସେ ମୂର୍ତ୍ତିକାର, ସେ ଓଏସିସ୍‌ର ଗାର୍ଡେନର, ତାଙ୍କୁ ବି ତ ଆମର ଜାନବାର କର୍ତ୍ତବ୍ୟ ଆଏ, ତାଙ୍କର ଜୀବନ କେନ୍ତା ଚଲସି। ଆପଣଙ୍କର ନାମ? ଆଜ୍ଞା, ମୋର୍ ନାଁ ହଉଛେ ତ୍ରିନାଥ ପୁଞ୍ଜି ଯାଦବ। ଆପଣ ଇ ମନ୍ଦିର ପରିସରରେ କାଣା କାଣା କରସନ୍? ମୁଇଁ ମନ୍ଦିର ପରିସରରେ ଆଜ୍ଞା ସଫା ସୁତରା କରସି, ଗଛ୍ ଖୁଟ୍ ଜଗାସି, ଫୁଲ୍ ଗଛ୍ ଜଗାସି ସାର୍। ଇ ଗଛ୍ ଖୁଟ୍ କେଭେନୁ ଜଗଉଛନ୍, ଇ କାମ କେଭେନୁ କରତେ ଲାଗୁଛନ୍? ଆଗଲି ତ 20 ବର୍ଷ ଠୁ ଥିଲି, 10 ବର୍ଷ ହେଲା ଇ ଗଛ୍ ଖୁଟ୍ ଜଗଉଛେଁ ଆମେ। ଧୀରେ ଧୀରେ ଲୋକ ବଢ଼ି ଆସବାକେ ମୁଇଁ ଭାବଲି ଆଜ୍ଞା, ପୁରାଣ ପୋଥି ପଢ଼ିଥିଲି, ତୀର୍ଥ ଜାଗାରେ କିଛି ଗଛ ଖୁଟ ଗୁଟେ ଜଗାସି ବୋଲି। ଆପଣଙ୍କର ଇ ଯେନ୍ ଗଛ୍ ଖୁଟ୍ ଜଗାସନ୍, ଏଥି କିଛି ସହଯୋଗ ମିଲସି ଲୋକମାନଙ୍କରନୁ କି ନାଇଁ ମିଲେ, କାଣା? ନାଇଁ ଆଜ୍ଞା, କିଛି ସହଯୋଗ ନାଇଁ ମିଲେ। କିଛି ସହଯୋଗ ନାଇଁ ମିଲେ। ଆପଣ ଇନେ ସକାଲୁ ସନ୍ଧ୍ୟା ମାନେ କେତେ ଘଣ୍ଟା କାମ କରସନ୍? ମୁଇଁ ହାରାହୁରି ସକାଲୁ 5ଟାରୁ ଆଜ୍ଞା, ପହନୁ 5ଟାରୁ ଆଇସି, ରାତିର୍ 7-8 ବଜେ ଯାଏସି। ଲୋକ ଥିଲେ ତ 8 ବି 9 ବି ବାଜି ଯିବା, ଲୋକ ସରଲେ ଯାଇକି ମୁଇଁ ପଲାସି। ଲୋକ ସରଲେ ତ ନିଜର ଘରକେ ଯାଏସନ୍। ନିଜର ଘରକେ। ଇନୁ ଆପଣଙ୍କର ଗାଁଟା କେତେ ଦୂର? 4 କିଲୋମିଟର ପଡୁଛେ। ଆପଣଙ୍କର ପରିବାର ସେ କେ କେ ଅଛନ୍? ମୋର୍ ପରିବାରରେ ଆମେ ଦୁଇ ବାପ ଅଛୁଁ, ସ୍ତ୍ରୀ ନେ ଗଲା ବର୍ଷ ଖରାପ ହେଇଗଲା। ଜୀବନ ଖର୍ଚ୍ଚା ବର୍ଚ୍ଚା, ଘର ଦୁଆର, ଇନର ଖର୍ଚ୍ଚା ଥି କିଛି ଚଲସି, କିଛି ମିଲସି? ହଁ, ଏ ମିଲୁଛେ ଆଜ୍ଞା, ଫଟୋ ଫୁଟା ଦୁଇଟା ଆମେ ଉଠାସୁଁ, ସେତି ଏଖାନେ ଦୁଇ ବାପ ଚଲୁଛୁ। ଫଟୋ ବାବୁ ଉଠାସନ୍? ହଏ। ତା ବାବୁର କାମ ଫଟୋ ଉଠା ଛଡ଼ା ଆଉ କାଣା କିଛି କରସନ୍ କି ନାଇଁ? କିଛି ନାଇଁ କରୁଁ। ଇ ପରିବେଶରେ ଫଟୋ ଉଠାଉଛନ୍? ହଏ। ଆପଣଙ୍କୁ ଇ ସବୁ କରି କରି କାଣା ଲାଗୁଛେ? ମାନେ ଦୁସରା କାମ କାଏଁ ନି କରବାର? ସେନେ ତ ବେଶୀ ପଇସା ପାଇତେ। ନାଇଁ ଆଜ୍ଞା, ଇନେ ଗୋଟେ ତୀର୍ଥ ଜାଗା, ସ୍ତ୍ରୀ ମାନେ ଆଉଥିଲେ, ଇଟା ଗୋଟେ ଚଟାଣ ପଥର ଆଜ୍ଞା। ଲୋକମାନେ ବହୁତ ପ୍ରଚଣ୍ଡ ଖରା ହୁଏ। ଯେ ମୁଁ ଭାବଲି ଆଜ୍ଞା, ପୁରାଣ ପୋଥି ପଢ଼ିଥିଲି, ଗଛ ତୀର୍ଥ ଜାଗାରେ ଗଛ ଗୋଟେ ଜଗାଲେ ଲୋକମାନେ ଗୋଟେ ଧର୍ମଶାଳା ଯେମିତି, ଗଛ ଗୋଟେ ଜଗାଲେ ସେମିତି। ବହୁତ ବଢ଼ିଆ ବିଚାର ଆପଣଙ୍କର। ଆପଣଙ୍କର ଇ ବିଚାର ଲାଗି ଆଜ୍ ମୁଇଁ ଦେଖୁଛେଁ କେତେ ଛୁଆମାନେ ଖୁସି ଥି ଗାର୍ଡେନ ଭିତରେ ବୁଲୁଛନ୍, ଛାଇ ତଲେ ଦୁକାନ ବି କରିଛନ୍, ଛାଇ ତଲେ ବସିକରି ଖାନା ବି ଖାଉଛନ୍। ଇ କାର୍ଯ୍ୟକ୍ରମ ଆପଣ ନିଜର ଜୀବନ ଥିବାର ତକ୍ କରୁଥାଉନ୍। ଆପଣମାନଙ୍କୁ, ଆପଣଙ୍କର ପୁଅକୁ ଆମେମାନେ ଡ୍ରିମ୍ ମେସିନ୍ ପରିବାର ତରଫରୁ ନିଶ୍ଚିତ ଭାବରେ ସହଯୋଗ କରମୁ।